ଇଟା ହଉଛେ ମୋର୍ ଫାଇନାଲ୍ ଲୁକ୍। ହ୍ୟାଲୋ, ଜୁହାର, କେନ୍ତା ଅଛନ୍ ଆପଣମାନେ? ଇଟା ହଉଛେ ମୋର୍ ଗୁଟେ ନୂଆ ଚ୍ୟାନେଲ୍ ମୁଇଁ ଓପନ୍ କରିଛେଁ, ଇଜିଜ୍ ୱାର୍ଲଡ, ମାନେ ଇଜିର ଦୁନିଆ, ସହଜର ଦୁନିଆ। ତ ଆପଣମାନକେ ସ୍ୱାଗତ କରୁଛେଁ। ପ୍ଲିଜ୍ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍ ମୋର୍ ଚ୍ୟାନେଲ୍କେ। ଆଉ ଆଜିର ସର୍ଟସ୍ ଭିଡ଼ିଓରେ ଆପଣମାନଙ୍କର ଲାଗି କିଛି ନୂଆ ଅଛେ। କାଣା ଅଛେ ଦେଖୁନ୍, ଗୁଟେ ସୁନ୍ଦର ମେହେନ୍ଦି ଡିଜାଇନ୍ ଅଛେ। ଆକ୍ଚୁଆଲି ଗୁଟେ ଫଟୋସୁଟ୍ ଲାଗି ମତେ ମେହେନ୍ଦି ଲଗାବାର ଥିଲା। ମୁଇଁ ବହୁତ ଭିତରୁ ଖୁସ୍ ଥିଲି କି ଓ ମାଇ ଗଡ୍, ଏତେ ଦିନ ପରେ, ବିକଜ୍ ଯେତେବେଳେ ମୋର୍ କଣ୍ଟିନ୍ୟୁଅସଲି ସୁଟ୍ ଚାଲିଥିଲା ନା, ତ ମୁଇଁ ନା ମେହେନ୍ଦି ଲଗେଇ ନାଇଁ ପାରୁଥିଲି। ଆଉ ସତ୍ କଥା କହେବାକେ ଗଲେ ମତେ ବହୁତ ଭେରାଇଟି ମେହେନ୍ଦି ଲଗାବାରଟା ତ ନାଇଁ ଆସେ। ମୁଇଁ ଖାଲି ନା ମଝିରେ ଗୋଲ ଗୋଲ ଠପା ବସେଇ ଜାନିଥିଲି। କିନ୍ତୁ ଯେତେବେଳେ ମତେ କହିଲେ, "ନାଇଁ ନାଇଁ ଦିଦି, ତମେ ଲଗ, ଲଗାଲେ ତମର ଲୁକ୍ଟା ବହୁତ ସୁନ୍ଦର ଆଏବା", ମୁଇଁ କହିଲି, ଓକେ, why not? ମତେ ବି ବଢ଼ିଆ ଲାଗ୍ସି ମେହେନ୍ଦି ଲଗାବାରଟା। କିନ୍ତୁ ଯାହା ବି କୁହ, ବାପରେ, ବହୁତ ପେସେନ୍ସର କାମ ଏ। ମୁଇଁ 3 ବଜୁ ବାହାରଲି ଘରୁ, ଆଉ ମୁଇଁ ଘରକେ ଆସିଛେ 7:30 ବଜେ। ତାଙ୍କର ଘର, ମାନେ ରାକ୍ଷୀର ଘର ଇନୁ ବୋଧେ ହାର୍ଡଲି 15 ମିନିଟ୍ର ବାଟ ଏ, ବଟ୍ ମତେ ଏତେ ଟାଇମ୍ ବସି ଲାଗଲା, ମୋର ତ ଧୈର୍ଯ୍ୟ ନାଇଁ ପାଉଥାଇ। ଆଣ୍ଡ ମୁଁ ସିରିୟସଲି, ଜଲ୍ଦି ଶୁଖି ଯାତା କି ନାଇଁ, ଜଲ୍ଦି ହେଇଗଲା କି ନାଇଁ? ଆଣ୍ଡ ଫାଇନାଲି ମୁଇଁ ବାର ବାର କହୁଥିଲି କି ଦେଖ, ମୋରଟା ଶୁଖିଗଲା, ସୁଚି, ମୋରଟା ଶୁଖିଗଲା ନା? ବୋଲେ ହଁ, ହସୁଥାନ୍ କି ଦିଦିର ଟିକେ ବି ଧୈର୍ଯ୍ୟ ନାଇଁ ନା। ଆକ୍ଚୁଆଲି ମୁଇଁ ନା ବହୁତ, ମାନେ ମୁଇଁ ନା କେବେ ବି ଏନ୍ତା ମେହେନ୍ଦି ବେଶୀ ବେଶୀ ନାଇଁ ଲଗେଇ। ଇନଫ୍ୟାକ୍ଟ ମୋର୍ ବାହାଘରେ ବି ନା ମେହେନ୍ଦିଟା ଏତ୍କି ଭଲ୍ ନାଇଁ ହେଇଥାଏ, ଜଷ୍ଟ ଗୋଟେ କାମ ଚଲଉ। ବଟ୍ ଫାଇନାଲ୍ ଲୁକ୍ ଦେଖୁନ୍ କେତେ ସୁନ୍ଦର ଥିଲା। ମୁଇଁ ବହୁତ ବେଶୀ ଖୁସି ଥିଲି ନା ମେହେନ୍ଦି ଲାଗି, କାଏଁ ଯେ କି ମୁଇଁ ଏନ୍ତା ହିସାବରେ କେଭେ ନାଇଁ ଲଗେଇ। ଇନଫ୍ୟାକ୍ଟ କରବା ଚୌଥ, ତିଜ୍ ବେଲେ ଆମର୍ ଆଡ଼େ ଲଗାସନ୍, ସାବିତ୍ରୀ ବେଲେ ବି ମେହେନ୍ଦିକେ ନା ଆମର୍ କାଷ୍ଟରେ ପୁରା ଏକଦମ୍ ପଜିଟିଭ୍ ସଗୁନ୍ ମାନସନ୍, ବହୁତ ଭଲ୍ ଶୁଭ ମାନସନ୍। ମୁଇଁ ଲଗାସି, ବଟ୍ ଟିକେ ଟିକେ। ତ ଏନ୍ତା ତ ମୋର୍ ମ୍ୟାରେଜ୍ରେ ବି ଏତେ ସୁନ୍ଦର ନାଇଁ ଲଗା ହେଇଥାଇ ଯେନ୍ତା ଲଗା ହେଇଛେ। ଆଣ୍ଡ ବାସ୍, ନେଲ୍ସ ଲଗାଲା ପରେ ହ୍ୟାଣ୍ଡର ଲୁକ୍ଟା ତ କିଛି ଅଲଗା ହିଁ ଆସୁଥିଲା। ଆଉ ବାସ୍, ଇନ ଆମେ ରେଡ଼ି ହଉଛୁ। ବାଏ।